କରିଛୁ ଗୋ ନାନୀ? ଇଟା ବି ତ ଫୁଲ୍ ଆଏ, ମଡ଼ା ଫୁଲ୍। ହେ ଥୁପି କେନ୍ତାଟା ଯେ ବେଟି ଆନ୍ ତ। ଫାଟିଛେ କାଏଁ ଯେ? ଇଆଡ଼େ ଆନ୍ ରେ, ଉପରେ ଗୁଟେ ଅଛେ, ତଲରଟା ଗୁଟେ ଅଲଗା ଲେୟର। ଆମର୍ ପାଖେ ପାଖେ ଏତେ ଘଟଣା ହେଇଯାଉଛେ, ସୋର୍ ବି ନାଇଁ ପାଇବା। ଦେଖ, ହେଲୋ ସାଙ୍ଗମାନେ, ୱେଲକମ୍ କରୁଛେଁ ଫେର୍ ଥରେ ମୋର୍ ଗୁଟେ ନୂଆ ବ୍ଲଗ୍‌ରେ। ଆଉ ଆଜିର୍ ବ୍ଲଗ୍ ବହୁତ ଇଣ୍ଟରେଷ୍ଟିଂ ହେବା, କାଁ ଯେ ବଲେ ଆମେ ଫୁଲ୍ ଗଛ୍ ଚୁରେଇ ଯାଉଛୁଁ, ହେଲା। ଦୁଇଟା ବାହାରିଛୁଁ ହେଦେ ଫୁଲ୍ ଗଛ୍ ଚୁରେଇ ବଲେ ଆମେ ଗୁଟେ ଅଲଗା ଜାଗାକେ ଯାଉଛୁଁ, ଆଉ ସେନେକେ ଯାଉଛୁଁ, କେନ୍ତାରେ ଚୁରାମୁ ଆର୍ ଆନମୁ, ବନିକରି ରହ, ଜାନିପାରବ, ଦେଖବ। ଯାଉଛୁଁ, ଦେଖ, ଇଟା ଆମର୍ ପଡ଼ା ରାସ୍ତା, ଏତେ ବଢ଼ିଆ ହେଇଛେ ପୁରା। ଅଧା ଦୂରକେ ଆଇନୁ ନା, ଆର୍ କାହିଁ ନାଇଁ କେତେ ଦୂରକେ ଯିବାର ଅଛି ତା। ବନି କରି ରହ ଭିଡିଓ ନେ, ସବୁ ଦେଖଉଛେଁ। ଏ ରାସ୍ତା ନୁ ଦେଖ, ଛକେ ନେ କେତେ ଲୋକ୍ ଅଛନ୍, ଆରୁ ଏତେ ଲୋକ୍ ଥିଲା ନେକେ ମତେ ଯିବାକେ ଭଲ୍ ନାଇଁ ଲାଗେ। ଫେର୍ ହେ ରାସ୍ତା ଦି କରି ଯିବାର ଅଛେ, ଯିବାର ତ ଅଛେ ଏଖା। ଏତେ ଲମ୍ବା ରାସ୍ତା ଦେଖୁଛ, ଇନୁ ବି ଆର୍ ବହୁତ ଆଗକେ ଯିବାର ଅଛେ। ଆମେ ଡେଲି ଆସା ଯା ହେସୁଁ, କିଛି ନାଇଁ ଲାଗେ। ହେନେ ଆମର୍ ଡୁଲି ମାନେ ଅଛେ, ଜମିନ୍ ବି ଅଛେ, ତ ଆନା ଜାନା ଚାଲିଥିସି ନା। ଭାଗ୍ୟ ଭଲ୍ ଯେ ଆଜି ଖରା ଖୁରି ନାଇଁ କରବାରେ, ନାଇଁ ହେଲେ ବା ସକୁଆ ଏନ୍ତା ହେଇଯାଏତୁ। ଯେତେ ଦୂରକେ ଯାଉଛୁ ଯେ ସେଟା ବି କେନେ ଛାଇ ନାଇଁ ନା। ଇ ଗଛ୍ ଗୁଟେ କେବେ ଢୁଲଲା ଏଇଟେ ଚୁଲବୁଲି, ଇଟା ତ ବାବୁ କେଭେ ତ ଏବେ କିନା ଧୁକା ଗରଲ ବି ନାଇଁ ହେଇ ଢୁଲି ଯାଇଛେ ଏତେ ବଡ଼ ଗଛ୍। ଆମର୍ ପାଖେ ପାଖେ ଏତେ ଘଟଣା ହେଇଯାଉଛେ, ସୋର୍ ବି ନାଇଁ ପାଇବା। ଦେଖ, ଏତେ ବଡ଼ ଗଛ୍ ଗୁଟେ ଢୁଲି ଗଲା ନା, ମୁଇଁ ଜାନି ବି ନାଇଁ ଥେ। ଆମେ ଯେନେକେ ଆଇବାର ଥିଲା ସେନେକେ। ଏକ୍ଚୁଆଲି ମୁଇଁ କହିଥିଲି ନା ଫୁଲ୍ ଚୁରେଇ ଯାଉଛୁ ବୋଲି, ଆମେ ସେ ଜାଗାକେ ଆଇନୁ, ସେ ଘରେ ଲୋକ୍ ଥିଲେ, ଏବେ ଅଛନ୍ କି ନାଇଁ, ଚାଲ ଦେଖମା। ବାକି ଆନା ଜାନା ଚାଲିଥିସି ହେଲା ସେନେକେ, ଆମେ ସେନେକେ ଆସ୍ଲୁ। ଆଉ ଏବେ ଯାଉଛୁ, ବନି କରି ରହ, ସବୁ ଦେଖଉଛୁ। ସବୁ ଦିଶବା ନାଇଁ ହେଲା। ଇଟା କାଁ ଫୁଲ୍ ରେ? ଇଟା ଗୁଟେ ଫୁଲ୍ କାଁ? ଇଟା ଫୁଲ୍ ନାଇଁ ସେ। अपने आप ହେଇଛେ କାଁ ସେ? Oh my God, ଭୂତ ବଙ୍ଗଲା। इसमें साइकिल भी है। देखो। ସବୁ ଛାଡ଼ି କରି ପଲେଇ ଗଲେ ରେ ବେଟା ଘରେ। ସାଇକେଲ କେ କାଁ ହେଲା ନାଇଁ ନେଲେ ରେ? ଇଟା ବେଟାର ସାଇକେଲ ସେ ଜାନୁ ବୋଲି କରି। ବାକି ଦେଖ, ଇନଟା ଲୋକ୍ ଚୁରେଇ ନାଇଁ ନେ, ମାତର୍ ଘରେ ରଖଲାଟାକେ ଚୁରେଇ ନେବେ। ଏକ୍ଚୁଆଲି ନାଇଁ କି ଆମେ ଇ ଘର୍ ବୋଲେ ଇ ଘର୍ ତ ନାଇଁ, ଜାଗା କି ନାଇଁ, ଆମେ ଅଲଗା ଘରକେ ଦେଇଥିନୁ, ବୋଲେ ସେ ତାକର୍ ଘର୍ ଦୁଆର୍ କିଛି ନାଇଁ ଥାଇ, ବୋଲେ ଆମର୍ ଗାଁ ଆସିଥିଲେ, ବୋଲେ ଆମେ ଇ ଜାଗା ଦେଖି ପାରୁଥିବ, ହେନେ ବି ଘର୍ ଥିଲା ହେଲା। ଇ ଜାଗା ଦେଇଥିନୁ ଆମେ ତାକର୍ କେ, ତମେ କିଛି କଥା ନାଇଁ, ଇନେ ରହ ବୋଲିକିନା ନଲକୁଆଁ ବି କୁଡ଼ି ଦେନୁ, ଫେର୍ ଲାଇଟ୍ ବି ଲଗେଇ ଦେନୁ, ସବୁ କିଛି କରିଦେନୁ, କେତେ ସୁବିଧା କରିଦେଇଥିନୁ, ଆର୍ ତାକର୍ କେ ରହ କହିଥିନୁ। ହେଲେ ଗୁଟେ ଘରେ, ଦୁଇ ଘରେ ହେଇ ହେଇକିନା ଏନ୍ତା ପଲେଇ ଗଲେ ଅଲଗା ଅଲଗା ଆଡ଼େ, ତାକର୍ କାମ୍ ଧନ୍ଦା ଯେନ୍ ଆଡ଼େ ଚାଲଲା ସେ ଆଡ଼େ ପଲେଇ ଗଲେ, ଘର୍ ପୁରା ଖାଲି ଅଛେ। ଆର୍ ଏବେ ବି ସାଇକେଲ ଗୁଟେ ଅଛେ ତା। ଆର୍ କାଁ କାଣା ଅଛେ ଗା? ଇଟା କାଁ ଗଛ୍ ରେ ଚୁଲବୁଲ୍? ଇଟା। ଇନର୍ ଘର୍ ପୁରା ମିଟାଇ ଦେଲେ ଦେଖ, ଇନେ ବି ଘର୍ ଥିଲା ହେଲା। ଗୁଟେ ଲୋକ୍ ଏତେ ସୁବିଧା କରିଦେବ, ଫେର୍ ବି ନାଇଁ ରହୁଛେ ବୋଲେ ଆମେ କାଁ କରିପାରମା? ଏ ଦେଖ, ମିଟର ବି ଲାଗିଛେ ତା, ମିଟର। ଭୂତ୍ ନାଇଁ ନା। ଫୁଲ୍ ଗଛ୍ ଚୁରେଇ ଆଇଥିନୁ, ବଟ୍ କାଁ କରମୁ, ଇ ଫୁଲ୍ ଗଛ୍ ତ ମାହଲିଆଟା ବି ଅଛେ ଆମର୍ ଏନେ, କାଁ କରମୁ ଇ ଫୁଲ୍ ଗଛ୍। ମୁଇଁ ଭାବୁଥିନି ଅଲଗା ଅଲଗା କଲର୍ ବାଲା ଥିବା ବୋଲିକରି, ବଟ୍ ଅଛି, ଅଛି। ନାଇଁ ନା, ନାଇଁ, ଇରେ ଟେବୁଲ୍ ଗୁଲାପ୍ ଖାଲି ଅଛେ। ଇଟା ତ ଅଛେ ରେ, ହେଦ୍ ରେ, ପିଙ୍କ ବାଲା, ହେଟା ବି ଅଛେ, ମୁଇଁ ନାଇଁ ରୁପିଛେଁ କେଁ ହେଟା। ହେ ଥୁପି କେନ୍ତାଟା ଯେ ବେଟି ଆନ୍ ତ। ଫାଟିଛେ କାଁ ଯେ? ଇଆଡ଼େ ଆନ୍ ରେ, ଉପରେ ଗୁଟେ ଅଛେ, ତଲରଟା ଗୁଟେ ଅଲଗା ଲେୟର। ଦୁଇଟା ଲଗା ହେଇଛେ। ମାଛ୍ ଧରଲେ ଇଟା ମିଲବା ତ। ଯିମା ଚାଲ୍ ମାଛ୍ ଧରି। ହେଁ? ଚାଲ, ଯୋ। ମାଛ୍ ଧରମା, ଖାଏମା, ରାନ୍ଧମା ଆର୍ ଯିମା। ହେନ୍ତା ବି ତ ଇ ଘର୍ ଅଛେ, ଇ ଘର ବି ଖୁରି କିନା ମାନେ ଅଛେ। ରାନ୍ଧମା। ଆମେ ଫୁଲ୍ ନେବାର୍ ଲାଗି ଆସିଥିନୁ, ଲେକିନ୍ ଦେଖ ଥୋପି ଗୁଟେ ମିଲଲା, ଆର୍ ହେ ଭିତରେ ସାଇକେଲ ବି ଅଛେ, ମୁଇଁ ଦେଖେଇ ସାରନି ନା। ଆରୁ କାଣା? ଆର୍ କିଛି ନାଇଁ ନା, ଜଡ଼ି ବୁଟି। ଏ ଭିତର୍ କେ ନାଇଁ ଯା ରେ ଚୁଲବୁଲି। ନାଇଁ ଯିବା ଭିତର୍ କେ। ହାତୀ ସମି ଥିବା ନାଇଁ। ପଲେଇ ଯିମା ଆମର୍ ଡୁଲି ଆଡ଼େ ବି। କାଠ ପୁରା ଗଦା ହେଇଛେ ଘରେ ଘରେ। ନି ଆଏବ ରେ। ହେଁ? କାଠ ନଉଥିବେ ରେ ଦୁହୁରେଇ କରି, ନାଇଁ ହେଲେ। କାଠ ଅଛେ, ବହୁତଟେ କାଠ ଅଛେ। ତୋର୍ ସାଇକେଲ ଆନବୁ ଆର୍ ବାନ୍ଧି ବାନ୍ଧି କରି ନେବୁ। ନାଇଁ ବୁଆ, ହେନେ ପୂଜା କରିସାରିମୁ। ଏ ପୂଜା କରୁଛେ ପରେ କାଣା କହେବା ସେଟା। ଚଲ୍ ଯିମା। ଏବେ ଯାଉଛୁଁ ଆମେ ଆମର୍ ଡୁଲି ଆଡ଼େ, କାଁ ଯେ ବୋଲେ ଆମର୍ ଧାନ୍ କେନ୍ତା ହେଇଛେ ଦେଖବାର୍ ଅଛେ। ଆରୁ ଦେଖ, ଇଥାନେ କିନେ ଆମର୍ ଦୁକାନ ଥିଲା, ଯେନ୍ଟା କି ଗ୍ୟାରେଜ୍ ଦିଆ ହେଇଥିଲା, ଅଲଗା ସାମାନ ମାନେ ବି ରଖା ହେଇଥିଲା। ହେଲେ ଇନର୍ ଦୁକାନ କେ ଭାଙ୍ଗି ଭୁଙ୍ଗା ଦେଇ କରି ସାମାନ କେ ଅଲଗା ନିକେ ନିଆ ହେଲା, ଯେନ୍ଟା କି ବାଲିପଡ଼ାରେ ଏବେ ଆମର୍ ଦୁକାନ ଅଛେ। ମୁଇଁ କେନ୍ ଭିଡିଓ ଗୁଟକେ ବି ବତେଇଛେଁ, ଆମର୍ ଦୁକାନ ଦେଖେଇଛେଁ। ଏବେ ଆର୍ ଇନେ କିଛି ବି ନାଇନେ। ହେଲେ ମୁଇଁ ଇନିକେ ଏକଲା ବି କେବେ କେବେ ବୁଲି ଆସିଥିନି, ହେ ଘର୍ ଥିଲା ଯେନ୍ଟା କି ଯାର୍ ଘରେ ଛାଡ଼ି କରି ଗଲେ, ହେ ଘରେ ଟୁକେଲ୍ ମାନେ ବି ରହୁଥିଲେ ବୋଲେ ସେ ଲୋକର୍ ସାଙ୍ଗେ ଆସେ, ମୁଇଁ ଟିକେ ବୁଲାବୁଲି କରେ ଆମର୍ ଖେତ୍ ଆଡ଼େ ଭାଗୁଥିନି। ସେମାନେ ନାଇନେ, ପଲେଇ ଗଲେ। ଫୁଲ୍ ଗଛ୍ ମାନେ ଅଛେ ରେ ଇଟା। ଏ ହେଟା ସେ ବିଷ ମହରା ଗଛ୍ ରେ। କନିଆହାରୀ ଫୁଲ୍ ଗଛ୍। ଏ ଦେ, ହେ ଦେ, ହେ ଦେ। ଇଟା? ଇଟା ପୂଜା କରସନ୍। ଆର୍ ହେଟା ଗୁଟେ କାଁ ଫୁଲ୍ ଫୁଟିଛେ, ହ୍ୱାଇଟ୍ କଲର୍ ର ହେଟା? କନ୍ଦେଇ। ସେଟା କାଣା? ଘରେ ରଖଲା ସାଇକେଲ କେ ଲୋକ୍ ଚୁରେଇ ନଉଛନ୍, ହାଁ? ଆମେ ଯେତେ ବେଟି ନଉଛେ। ସେତେ। ଆର୍ ହେନେ କବାଟ୍ ନା ଝରକା ନା ପାଖେ ଆଖେ କେନ୍ ଘର୍ ଅଛେ, କିଛି ନାଇଁ ନା, ହେଲେ ବି ସାଇକେଲ ଗୁଟେ ଥୁଆ ହେଇଛେ, କେତେ ବଢ଼ିଆ। ଏ ଥୁପି କେ କାଢ଼ି ଦେଲୁ ଚୁଲବୁଲି, ଆର୍ କିଏ ଗୁଟେ ହେଟା ବେଟି ନେବେ। ତ ଆମେ ଆଇନୁ ଆମର୍ ଡୁଲି କେ। ଓ ମାଇ ଗଡ୍, ମତେ କାନ୍ଦି ଲାଗୁଛେ ଆମର୍ ଡୁଲି ଦେଖିକରି, କାଏଁ ଯେ ବୋଲେ ଆମର୍ ଧାନ୍ ନାଇଁ ହେବାର୍ ଅସୁ। ଇ ଡୁଲି କେ ଆମେ ଆଘେ ଆଘେ ଧାନ୍ ବୁନ୍ନୁ। ଇ ବର୍ଷ ପହେଲା ଯେନ୍ ବର୍ଷା ହେଲା ଇ ବର୍ଷରଟା, ହେତେବେଲେ ଆମେ ବୁନି ଦେଇଥିନୁ, କାଏଁ ଯେ ବୋଲେ ଗଲା ବର୍ଷ ଆମେ ପଛେ ହେନୁ, ଧାନ୍ ଭଲସେ ନାଇଁ ହେଲା। ଏତେ ବଡ଼ ଡୁଲି ଦେଖ, ଖାଲି ହେତ୍କି ଟିକେ ଧାନ୍ ହେଇଛେ। ଆଉ ଇଟା ମାନେ ବିଲକୁଲ ବି ନାଇଁ ହେବାର୍। କାଣା କରାଯିବା ଆଉ, କିଛି ନାଇଁ କରୁଁ। ଆମର୍ ସେ ଘର୍ ପାଖେ ଯେନ୍ ଖେତ୍ ମାନେ ଅଛେ, ହେନ ଧାନ୍ ହେଇଛେ, ଯେତ୍କି ହେଇଛେ, ଖାଏବାର୍ ଏତ୍କି ହେଇଯିବା। ପ୍ରଭୁଙ୍କ ଅନୁଗ୍ରହ ନୁ ଖାଏବାର୍ ଲାଗି ମିଲଲେ ବି କାଫି। କାଁ କରୁଛୁ ଗୋ ନାନୀ? ହାଁ? କାଁ କରୁଛୁ? ଫୁଲ୍ ତୁଲୁଛେଁ ରେ। କାଁ କରବୁ? ଯାବି ତ ଫୁଲ୍ ଆଏ, ମଡ଼ା ଫୁଲ୍। ଦେଖ କେତେ ସୁନ୍ଦର ଦିଶୁଛେ ଟଗର ଫୁଲ୍ ଗଛ ଏନ୍ତା। ଫୁଲ୍ ତ ନାଇଁ ମିଲଲି, ଚୁରେଇ ଯାଇଥିନୁ ଯେ ଫୁଲ୍ ନାଇଁ ମିଲଲେ କାଁ ହେବା? ଇନେ ମନ୍ ବୁଝା ପାରୁଛେ, ହେଥିର୍ ଲାଗି ମୁଇଁ ଇଟା ତୁଲି। ଆମେ ଯାଉଛୁଁ ନେ ଫେର୍ ଘରକେ। ଆସିଥିନୁ ଯେନ୍ ଫୁଲ୍ ଗଛ ଚୁରାବା କାଜେ, ଫୁଲ୍ ଗଛ ଏକା ନାଇଁ ନେ, ଆର୍ କାଣା ଚୁରାମୁ? ଦୁଃଖ ବି ଲାଗଲା, ଫୁଲ୍ ଗଛ ନାଇଁ ମିଲି ଯେ। ଆଉ ଏବେ ଆମେ ଯାଉଛୁଁ ନେ, ଟାଇମ୍ ହେଇଗଲାନେ 5ଟା, ଏବେ ଅନ୍ଧାର ବି ହେଇ ଆଇଲାନେ। ତ ଆଜିର୍ ଭିଡିଓ ଏତ୍କି। ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବ, ନୂଆ କିଏ ଦେଖୁଛ ବେଲେ ସବସ୍କ୍ରାଇବ୍ ଗୁଟେ କରିଦେବ। ଆଉ ମିଲମା ଆଉ ଗୁଟେ ନୂଆ ବ୍ଲଗ୍ ରେ। ଟାଟା। Bye bye.